Hello guys, welcome to my new vlog. ଆଉ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜି ଆମର୍ ପଡ଼ାନେ ହଉଛେ 25ତମ ଅଷ୍ଟପ୍ରହର ନାମ ଯଜ୍ଞର ଶୁଭାରମ୍ଭ ହେଲା ଆଜି। ଆମେ ରାତି 4 ବଜାନୁ ନାଚୁଥିନୁ, ବୋଲେ ଆମେ ନାମ ଧରୁଥିନୁ ରାତି 4 ବଜାନୁ। ଆଉ ଆମକେ ମୁକଲାଲେ ଏବେ ଗୁଟେ ଦଲ୍, ଆଉ ସେ ଦଲ୍ ହଉଛନ୍, ଦଲ୍ର ନାଁ ହଉଛେ ମସ୍କାଦାଣ୍ଡି ଦଲ୍ର ବାଲେ ଆମକେ ମୁକଲାଲେ। ଆମେ ରାତି 4 ବଜାନୁ ନାଚୁଛୁ 9 ବଜା ପତେ ସକାଲେ। ଏବେ ଯେ ଆମେ ମୁକଲିଛୁ ଆଉ ବହୁତ କାମ ଥିଲା, ତ ମୁଇଁ ଇଣ୍ଟ୍ରୋ ବି ବନେଇ ନାଇଁ ପାରନି ନା। ତ ପହରିନେ କାଁ କାଣା ହେବା ସବୁ ଦେଖାମି ଆପଣମାନକୁ, ଆଉ ଆମେ କେନ୍ତା ମଜା କରମୁ ସେଟା ବି ଦେଖାମି ସବୁ। ତ ଭିଡିଓକେ ଲାଷ୍ଟ ତକ୍ ଦେଖନ୍, ବହୁତ ଭଲ୍ ଲାଗବା। ତ ମୁଇଁ ଆଉ ବେଶୀ କିଛି ନାଇଁ କହେନା ଆପଣମାନକେ, ଡାଇରେକ୍ଟ କାଁ କାଣା ହଉଛେ ସବୁ କିଛି ଦେଖାମି। ତ ଦେଖ ସବୁ କିଛି କାଁ କାଣା ହଉଛେ ଭିଡିଓ ଲାଷ୍ଟ ତକ୍ ଦେଖ। ତ ଗାଇଜ୍, ଇଟା ହଉଛେ ଗୁଟେ ଭିଡିଓ କ୍ଲିପ୍ ରାତିର୍ 4 ବଜାରଟା, ଯେନ୍ଟା କି ଆମର୍ ଦଲ୍ ନାଚୁଥିନୁ ଇଟା। ତ ଗାଇଜ୍, ଦେଖିପାରୁଥିବ, ଏବେ ଆମେ ଇଟା ସବୁ ଲୋକ୍ ଟିଫିନ୍ ଖାଉଛୁଁ। ଗାଇଜ୍, ଦେଖିପାରୁଥିବ, ଭାନସ୍ ଘରନେ ପଡ଼ିଛେ ମୋର୍ ଡ୍ୟୁଟି, ଆଉ ମୁଇଁ ଇନେ ଆଜି ଦିନ ସାରା ରହେମି ଭାନସ୍ ଘରନେ, ରାତି ବି ରହିପାରେ, ଦେଖାମି ଆପଣମାନକେ ସବୁ। ତ ଗାଇଜ୍, ଦେଖିପାରୁଥିବ, କେନ୍ ଆଡ଼େ ଗୁପଚୁପ୍ ଦୁକାନ, ଚାଟ୍ ଦୁକାନ ମାନେ ଅଛେ, ଆଉ ଲୋକମାନେ ବି ଏବେ ଟିକେ କମ୍ ଅଛନ୍, ଦିନ ବେଲିଆ ତ, ରାତି ବହୁତ ଲୋକ୍ ହେବେ, ଦେଖାମି ଆପଣମାନକେ। ତ ଚାଲ ଗାଇସ୍, ଲେଡିଜ୍ ଦଲ୍ ଗୁଟେ ନାଚୁଛନ୍, ଦେଖି ଯିମା ଟିକେ। ଗାଇସ୍, ଦେଖିନିଅ ରାତିର୍ ବେଲିଆ ଭିଉ ଟିକେ, କେତେ ଲୋକ୍ ଅଛନ୍। ଆଉ ଏବେ ଇଟା ତ କମ୍ ଅଛନ୍, ଆଉ ବି ହେଇପାରନ୍ ବହୁତ ଲୋକ୍। ଦେଖାମି ଆପଣମାନକେ ସବୁ। ଗାଇସ୍, ଦେଖିପାରୁଥିବ, ଏବେ ତ ଆଉ ଅଧିକ ଲୋକ୍ ହେଲେନେ, ବହୁତ ସଂଖ୍ୟାରେ ଲୋକମାନେ ଜମା ହେଇସାରଲେନେ। ଚାଲ ଗାଇସ୍, ଆନନ୍ଦ ବଜାର ଆଡ଼େ ଟିକେ ବୁଲିକରି ଆସ୍ମା, କେନ୍ତା କେନ୍ତା ଅଛେ ସବୁ କିଛି ଦେଖମା, ବହୁତ ଲୋକ୍ ହେଲେନେ। ଗାଇସ୍, ଲୋକ୍ ଏତେ ଅଛନ୍ ଯେ ଦେଖିପାରୁଥିବ, ଖାଇଯିବାର୍ ଲାଗି ପୁରା ମାର୍ ଲାଗି ବସୁଛନ୍। ଆମର୍ କମିଟିର୍ ଲୋକ୍ ତ ପୁରା ଛେକି କରି ରଖିଛନ୍ ସେମାନକେ। ଗାଇସ୍, ଦେଖି ପାରୁଥିବ, ରାତିରେ 11-12 ବଜେ ଆମେ ଏଇଟା ଖାଉଛୁଁ, ବହୁତ ଭୋକ୍ କରିଥିଲା ନା। ଏବେ ଯେ ଲୋକ୍ ଟିକେ କମିଛନ୍। ଆଉ ଗାଇସ୍, ଦେଖି ପାରୁଥିବ, ଏଇଟା ହଉଛନ୍ ଗୁଟେ ଲେଡିଜ୍ ଦଲ୍ ଗୁଟେ। ଆଉ ଗାଇସ୍, ଦେଖି ପାରୁଥିବ, ସେମାନେ ହଉଛନ୍ ରତନପୁରର ଝିଅ ଦଲ୍। ଗାଇସ୍, ପ୍ରସାଦ ଟିକେ ଖାଉଛୁଁ, ଏଇଟା ସବୁ ଲୋକ୍ ଦେଖି ପାରୁଥିବ। ଆଉ ଗାଇସ୍, ଯେତେ କାମ୍ ଥିସି ଯେ ଏବେ ଯେ ଆମେ ଟିକେ ଭଲସେ କୀର୍ତ୍ତନ ଦେଖି ପାରୁଛୁଁ ବସି କରି। ଆଉ ଗାଇସ୍, ସେମାନେ ହଉଛନ୍ ଗୁଣ୍ଡ୍ରିର ଝିଅ ଦଲ୍, ଏମାନେ ବି ବଢ଼ିଆ ନାଚସନ୍। ଦେଖ। ଗାଇସ୍, ଦେଖ, ରାତିର୍ 2 ବଜେ ଆମେ ଚାହା ପିଉଛୁଁ, ଇଟା ବହୁତ ମଜା ଲାଗଲା। ଆଉ ଗାଇସ୍, ସେମାନେ ହଉଛନ୍ କଂସରର ଝିଅ ଦଲ୍, ଦେଖି ପାରୁଥିବ। ଗାଇସ୍, ଏମାନେ ହଉଛନ୍ ଲାଷ୍ଟ ଦଲ୍, ଆର୍ ଏମାନଙ୍କର ପରେ ଆମର୍ ଦଲ୍ ନାଚବେ, ଆଉ ତାପରେ ନାମ ଛଡ଼ା ଯିବା, ଆଉ ତାପରେ ଦହି ହାଣ୍ଡି ଫଟା ଯିବା। ଦେଖାମି ଆପଣମାନକେ ସବୁ। ତ ଫାଇନାଲି ଗାଇସ୍, ଆମର୍ ପହରିର ନାମ ଛାଡ଼ି ସାରନୁ ନେ, ଆଉ ରାତିର୍ 4 ବାଜିଛେ ଇଟା ଏବେ। ଆଉ ଦେଖି ପାରୁଥିବ, ପଡ଼ାର୍ ସବୁ ଲୋକ୍ ଗାଧି ଗୁଧା କରି ଆସ୍ଲେ ନେ ପହରି ମଣ୍ଡପକେ। ଆଉ ଏବେ ଇଟା ଦହି ହାଣ୍ଡି ଫଟା ଯାଉଛେ, କାଏଁଯେ ବେଲେ ଚନ୍ଦ୍ରଗ୍ରହଣ ଲାଗି 4 ବଜେନୁ ନାମ ଛଡ଼ା ହଉଛେ, ନାଇଁ ତ ସବୁ ବର୍ଷ ସକାଲେ ନାମ ଛଡ଼ା ଯାଏସି। ତ ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଭିଡ଼ିଓ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଦେଖା ହେମା ଆମର୍ ନେକ୍ସଟ ଭ୍ଲଗ୍ ନେ। Bye guys.